ନମସ୍କାର ଦର୍ଶକ ବନ୍ଧୁ, ଆଜି ଆମେ ଏନ୍ତା ଦୁଇ ଜଣ କଳାକାରକେ ପାଇଛୁଁ, ଯେ କି ଜଣେ ହଉଛନ୍ ଟାର୍ଗେଟ ଦଣ୍ଡ ନୃତ୍ୟର ରାଧା ଭୂମିକାରେ ଅଭିନୟ କରସନ୍, ଆପଣମାନେ ଜାନିଛନ୍, ଯଶୋବନ୍ତ କୁମାର। ନମସ୍କାର। ଆଉ ଜଣେ ହଉଛନ୍ ଚ୍ୟାଲେଞ୍ଜ ମହିଳା ଦଣ୍ଡ ନୃତ୍ୟରେ, ସେ ବି ରାଧା ଭୂମିକାରେ ଅଭିନୟ କରସନ୍, ସେ ହଉଛନ୍ ଚୁନି ବଗର୍ତ୍ତି। ନମସ୍କାର। ତ ଆଜି ଆମେ ଏଇ କାର୍ଯ୍ୟକ୍ରମରେ ଦୁଇ ଜଣ କଳାକାରକେ ପାଇଛୁଁ, ତାଙ୍କର ମୁହଁରୁ ଗୀତ ଟିକେ ଆମେ ଶୁନବାର୍ ଲାଗି ଆଶା କର୍ମା। ତ ପହଲା କେନ୍ଠାନୁ ଆରମ୍ଭ କର୍ମା ଗୀତ? ଯଶୋବନ୍ତ ସାର୍ ଠାନୁ ନା ଚୁନି ମ୍ୟାଡ଼ାମ୍ ଠାନୁ? ମ୍ୟାଡ଼ାମ୍ କର୍ନୁ ଆରମ୍ଭ କର। ବଟ୍ ମୁଇଁ ତ ଚାହେମି ତାକର୍ନୁ ହିଁ ଗୀତଟା ଫାଷ୍ଟ ଶୁରୁ କରବାର୍ ଲାଗି। ଠିକ୍ ଅଛେ, ଯେହେତୁ କହୁଛନ୍, ଏବେ ଆମର ଗୁଟେ ନୂଆ ଗୀତ ଆସବାର୍ ଅଛେ, ସ୍ୟାଡ୍ ସଙ୍ଗଟେ। ତ ତାଙ୍କର ଆମର ଡୁଏଟ୍ ଅଛେ, ସେ ଗୀତଟା ଗାଇଦେମା। ଆଜ୍ଞା। ଜୁଲି ରେ ଜୁଲି, ଗଲୁ କାଏଁ ଭୁଲି, ମତେ ଗଲୁ କାଏଁ ଭୁଲି। ତତେ ଭଲ୍ ପାଇଥିଲି ବଲି ରେ, ତତେ ଦିଲ୍ ଦେଇଥିଲି ବଲି। ତତେ ଭଲ୍ ପାଇଥିଲି ବଲି ରେ, ତତେ ଦିଲ୍ ଦେଇଥିଲି ବଲି। ଭାବଥି ମୋର୍ ଜହର ଦେଲୁ କାଏଁ ଗୁଲି, ଜୁଲି ରେ ଜୁଲି, ଗଲୁ କାଏଁ ଭୁଲି, ମତେ ଗଲୁ କାଏଁ ଭୁଲି। ଛୁଆ ଦିନୁ ତତେ ଭଲ୍ ପାଉଥିଲି, ତୁଇ ଗଲୁ ସିନା ଭୁଲି। ତୋର୍ ଦେଲା ଫଟୁ ଯତନେ ରଖିଛେ, ମୋର୍ ଫଟୁ ଦେଲୁ ଜାଲି। କେଭେ ଆଇବୁ ବଲି ତୋର୍ କଥା ଭାଲି ବସି ରହିଛେ ମୁଇଁ ଟାକି। ମୁଇଁ ମରିଗଲେ ଯେନ ତୁଇ ଥିଲେ ଆଏବୁ ଲୋ ଘାଏ ଦେଖି। ଛୁଆ ଦିନୁ ତତେ ଭଲ୍ ପାଇଥିନି, ତୁଇ ଗଲୁ ସିନା ଭୁଲି। ମୋର୍ ଦେଲା ଫଟୁ ଯତନେ ରଖିଛେ। ଛୁଆ ଦିନୁ ତତେ ଭଲ୍ ପାଉଥିନି, ତୁଇ ଗଲୁ ସିନା ଭୁଲି। ତୋର୍ ଦେଲା ଫଟୁ ଯତନେ ରଖିଛେ, ମୋର୍ ଫଟୁ ଦେଲୁ ଜାଲି। କେଭେ ଆଇବୁ ବଲି ତୋର୍ କଥା ଭାଲି ବସି ରହିଛେ ମୁଇଁ ଟାକି। ଆର୍ ମୁଇଁ ମରିଗଲେ ଯେନ ତୁଇ ଥିଲେ ଆଇବୁ ଲୋ ଘାଏ ଦେଖି। ମୁହେଁ ହଲ୍ଦି ଘଷି ଯିବୁ ହସି ହସି, ମୁହେଁ ହଲ୍ଦି ଘଷି ଯିବୁ ହସି ହସି। ମୁଇଁ ମଶାନ ଘାଟକେ ଯିମି ଚାଲି, ଜୁଲି ରେ ଜୁଲି, ଗଲୁ କାଏଁ ଭୁଲି, ମତେ ଗଲୁ କାଏଁ ଭୁଲି। ଜୁଲି ରେ ଜୁଲି, ଗଲୁ କାଏଁ ଭୁଲି, ମତେ ଗଲୁ କାଏଁ ଭୁଲି। ଇଟା ହେବା ରେକର୍ଡିଂ ଇଟା? ହଁ ଆଜ୍ଞା, ଇଟା ହେବାର ଅଛେ। ମାନେ ଆପଣ ଦୁଇ ଜଣଙ୍କର ଭଏସରେ? ଆଜ୍ଞା। ତ କେତେ ଜଲ୍ଦି ଆସବା ଗୀତଟା? ଟ୍ରାଏ ତ କରମୁ ବହୁତ ଜଲ୍ଦି ଦର୍ଶକ ମାନଙ୍କର ପାଖକେ ପହଞ୍ଚାବାର ଲାଗି। କେବେ ଆସବା ତ କହି ନାଇଁ ହୁଏ, ବାକିରେ ବହୁତ ଜଲ୍ଦି ଆମେ ଆପଣମାନଙ୍କର ପାଖକେ ଭେଟି ଦେବାର ଲାଗି ଟ୍ରାଏ କରମୁ। ତ ଗୀତଟା ନିହାତି ଭାବେ ଦର୍ଶକ ମାନଙ୍କର ମନକେ ଛିଁବା। ତ ଆଜି ଆମେ ଦୁଇ ଜଣ ରାଧାକେ କାର୍ଯ୍ୟକ୍ରମରେ ପାଇଛୁଁ। ଆଜ୍ଞା। ଜଣେ ହେଲେ ଟାର୍ଗେଟ ଦଣ୍ଡ ନୃତ୍ୟର ରାଧା, ଆଉ ଜଣେ ଚ୍ୟାଲେଞ୍ଜ ମହିଳା ଦଣ୍ଡ ନୃତ୍ୟର ରାଧା, ଯେନ୍ଟାକି ବର୍ତ୍ତମାନ ପୁରା ମାର୍କେଟରେ ଛାଇ ଯାଇଛନ୍ ଆପଣ ଦୁଇ ଜଣ। ତ ସେ ରାଧାର ଗୁଟେ କିଛି ଗୀତଟେ ଯଦି ଶୁନତା ବୋଇଲେ ଟିକେ ଭଲ୍ ଲାଗତା। ଠିକ୍ ଅଛେ, ଗୁଟେ କୃଷ୍ଣଙ୍କର ଭଜନଟେ ଗାଏମା। ଭାବ ବିନୋଦିଆ ଭାବର ହରି ହୋ, କାହ୍ନୁ କୃଷ୍ଣ ମୁରାରୀ। ଭାବ ବିନୋଦିଆ ଭାବର ହରି ହୋ, କାହ୍ନୁ କୃଷ୍ଣ ମୁରାରୀ। ଆରେ କଲା କାହ୍ନୁ ତୋର ଗୀତ ଶୁନୁ ଶୁନୁ, ତୋର ଗୀତ ଶୁନୁ ଶୁନୁ। ଆରେ କଲା କାହ୍ନୁ ତୋର ଗୀତ ଶୁନୁ ଶୁନୁ, ତୋର ଗୀତ ଶୁନୁ ଶୁନୁ। ଆର୍ ସେଠାନେ ଜୀବନ ମୋର୍ ଯାତା କାଁ ସରି ହୋ, କାହ୍ନୁ କୃଷ୍ଣ ମୁରାରୀ। ଭାବ ବିନୋଦିଆ ଭାବର ହରି ହୋ, କାହ୍ନୁ କୃଷ୍ଣ ମୁରାରୀ। ବହୁତ ବଢ଼ିଆ ଆଜ୍ଞା। Thank you. ଆପଣଙ୍କର ଗଲାଟା ଯେନ୍ତା ଲାଗୁଛେ, ମାନେ ଯେତେ ପ୍ରଶଂସା କରଲେ ବି କମ୍ ହେଇଯିବା। ଆଉ ଯଦି ଖୁଲାଖୁଲି ଭାବେ କହେବାର୍ ଲାଗି ଯିମା, ଆଜ୍ଞା। ତ ବର୍ତ୍ତମାନ ଗୁଟେ ସମ୍ବଲପୁରୀ ଡଣ୍ଡ ଜଗତକେ ଯଶୋବନ୍ତ କୁମାର ଗୁଟେ ନୂଆ ରଙ୍ଗ ଦେଇଛନ୍। ସେଟା ଦର୍ଶକଙ୍କର ଆଶୀର୍ବାଦ କିମ୍ବା ଭଗବାନଙ୍କର ଆଶୀର୍ବାଦ। ଆଉ ଚୁନି ମ୍ୟାଡ଼ାମଙ୍କର ପାଖକେ ଆସ୍ମି, ଚୁନି ମ୍ୟାଡ଼ାମର ଗୀତ ବି ବର୍ତ୍ତମାନ ମାନେ ପୁରା ହାଇଲାଇଟ୍ ଚାଲିଛେ। ହଁ। ତାଙ୍କର ଦଣ୍ଡ ନୃତ୍ୟରେ ଯେନ୍ ରାଧା ଭୂମିକା କରୁଛନ୍, ଦର୍ଶକ ବହୁତ ପସନ୍ଦ କରୁଛନ୍। ମ୍ୟାଡ଼ାମଙ୍କର ପାଖକୁ ଗୁଟେ ଗୀତଟେ ଆଶା କର୍ମା। ନିହାତି ଭାବେ। ତ ମୁଇଁ ଗାଇବାକେ ଚାହେମି। କୃଷ୍ଣ ଅଧା ହେଲେ ମୁଇଁ ତ ଅଧା, କୃଷ୍ଣ ଅଧା ହେଲେ ମୁଇଁ ତ ଅଧା ଗୋ। ଚ୍ୟାଲେଞ୍ଜ ମହିଳା ଦଣ୍ଡର ରାଧା ଚୁନି ବଗର୍ତ୍ତି। ଦର୍ଶକ ବନ୍ଧୁ, ଏତ୍କିରେ ଏଇ କାର୍ଯ୍ୟକ୍ରମକେ ରଖମା, ଆଉ ଫେର୍ ଥରେ ଆମେ ନୂଆ ଗୁଟେ କାର୍ଯ୍ୟକ୍ରମରେ ଫେରିକେ ନୂଆ କଳାକାରେ ନେଇକରି ଆସ୍ମୁ, ଆଉ ସେତେବେଲେ ତକ୍ ଆମକୁ ବିଦାୟ ଦଉନ୍। ନମସ୍କାର। ନମସ୍କାର।